ଜୁହାର, ଜୟ ମା ସମଲେଇ। ଆଛେନ୍ ପଶ୍ଚିମ ଓଡ଼ିଶାରେ ତୁମେ ମାନେ ତ ଭିଡିଓ ବହୁତ ସାରା ଭାଇରାଲ ହଉଛେ, ତୁମେ ମାନେ ଦେଖିଥିବ। ଆମର କ୍ରିଏଟର ମାନେ ବହୁତ ଭୟଙ୍କର ଭୟଙ୍କର ରିପ୍ଲାଏ ବି ଦେଇ ସାରିଲେନ। ମୁଇଁ ଟିକେ ଭିଡିଓ ବନାବାର ତ ଲେଟ୍ ହେଇଗଲା। ଗୁଟେ ହୁଣାର ଛୁଆଟେ ଆଉ ଗୁଟେ ମାକଡ଼େନଟେ ବହୁତ ଭୟଙ୍କର ୱାର୍ଡଟେ କହିଛନ୍, ତାହାକୁ ବହୁତ ବଢିଆ ବଢିଆ ଭାଇ ମାନେ ରିପ୍ଲାଏ ଦେଇଛନ୍। ତ ଆଜ୍ ଆମେ ବି ରିପ୍ଲାଏଟେ ଫିକ୍ମା ତାକର ଆଡ଼େ ଦି। ତ ହୁଣାର ଛୁଆ କହିଛି, ଆମର କଟକ ଆଉ ଭୁବନେଶ୍ୱର ଆଡ଼େ ଆସିକରି ଜୟ କୋଶଲ ନାରା ଲଗାଲେ ଚଟକନ ପଡ଼ବା ବୋଲି କହିଛି। ତ ସେ ଭାଇ ହୁଣାର ଛୁଆକେ ମୁଇଁ କହବାର୍ କେ ଚାହୁଁଛେ, ଦେଖ ରେ ଭାଇ, ତୁଇ ପଶ୍ଚିମ ଓଡ଼ିଶାର କେନ୍ସି ବି ଅଞ୍ଚଳକେ ପଲେଆ, ତତେ ତ ଲୋକ୍ ମାନଙ୍କର ପଛର କଥା, ପହଲା ଇନର ଛୁଆ ମାନେ ତତେ ଥାପଡ଼ି କରି କରି ତୋର ମୁଡ୍ କଣା କରିଦେବେ, ଖାଲି ଠଣି ମାରି ମାରି ତୋର ମୁଡ୍ କଣା କରିଦେବେ। ଆଉ ଗୁଟେ ମାକଡ଼େନଟେ କହିଛେ କି ସମ୍ବଲପୁରୀ ଭାଷାଟା ବୁଲସିଟ୍। ଦେଖ ଭାଇ, ସେ ଥରେ କହିଛେ, ଲେକିନ୍ ଆମେ ମାନେ କ୍ରିଏଟର ମାନେ କାଣା କରୁଛୁ କି ଦେଖ, ଭିଡିଓ ବନାବାର ଲାଗି ଆମେ ଇ ୱାର୍ଡଟା 100 ଥର ଲେଖା କହୁଛୁ। ଡାଇରେକ୍ଟ ଆମେ ହୁଡୁ ତାହାକେ, ଗାଇଲ ଦିଅ ତାହାକେ, ଲେକିନ୍ ଇ ୱାର୍ଡଟା ଆମେ ଧର୍ମା ବୋଲେ ଆମର୍ ଭାଷାକେ ଆମେ ନିଜେ କଲା କରୁଛୁଁ ବାଗିରଟା। ତ ସେଥିର୍ ଲାଗି ତ ଟୁକେଲକେ ଥରେ ରିପ୍ଲାଏ ଦେମି। କୋଶଲ ମାଟିର୍ ଛୁଆରେ ଆମେ, ସମ୍ବଲପୁରୀ ଆମର୍ ଭାଷା। ଇ ଭିଡିଓଟା ମାକଡ଼େନ ଆଉ ହୁଣାର ଛୁଆ ଲାଗି। କୋଶଲ ମାଟିର୍ ଛୁଆରେ ଆମେ, ସମ୍ବଲପୁରୀ ଆମର୍ ଭାଷା। ବେକାର କଥା ନାଇଁ କହରେ ନନି, ବୋର୍ରୋ ହେଇକରି ମରବ ଯେତେବେଲେ ତମକୁ ଚାବି ଦେବା ଡେଙ୍ଗୁ ମଶା। ଜୟ ମା ସମଲେଇ, ଜୟ କୋଶଲ।